ଏନେ ଦେଖ ତ, ରେନୁ। ଦେଖ, ଦେଖ, ଏନେ ଦେଖ ମାମା। ଇବା କଭର କେ ଦେଖୁଛ, ଫୋନର କଭର କେ ଇଟା ଖୋଲି ଦେଲା ନା। ତୋର କଭର କେନ୍ଟା ଲଗାବି ହୋ? ହେଟେ ସବୁ ତ ଫିକି ପକା ନା ତୁଇ। ହେଟେ କଭର ରଖବା ଜାଗା କେ ଯା, ଭିତରେ ରଖିଦେବୁ। ମୋବାଇଲର ନେ ସେ କଭର କେ ସେ ଖୋଲି କରି ଏକା ଫିକି ଦଉଛେ ନା, କଭର କେ ଆରୁ ମୋବାଇଲ ନେ ନାଇଁ ରଖୁଁ ବୋଲଛେ। ଯା, ଯା, ଚାଚା ଦେଖ, ଯା, ଚାଚା କେନେ ଗଲେ ଯେ? ନାଇଁ ସେ ବବନ କେ। ବବନ ଚାଚା ବୋଲଛେ। ବବନ ଚାଚା, ଆସ, ଆସ। ରେନୁ ଜଷ୍ଟ ଏବେ ଖେଲୁଛେ। ଏ ବାବୁ, କେନେ ଯାଉଛୁ ରେ? ଆସ, ଆସ, ଏନେ। ହାଏ। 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 ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ। ଆଜି ଷ୍ଟାର୍ଟ କରୁଛୁ ମୋର୍ ନ୍ୟୁ ବ୍ଲଗ୍ କେ। ବୋଲେ କେନ୍ତା କି ଆଜି ଦେଖ, ବେଡ୍ ବି ପୁରା ରେଡ଼ି ନାଇଁ କଲା ନା, ଶୋଇଲା ସାଙ୍ଗେ ଅଛି ନା, ଫିର୍ କେନ୍ତା ଦେହଟା ଟିକେ ଭଲ୍ ନାଇଁ, ଭଲ୍ ନାଇଁ ମାନେ ବୋଲେ ଇଆଡ଼େ ଦାନ୍ତର ଯେନ୍ ମାଂସପେଶୀ ନେ ସେଟା ଫୁଲି ଯାଇଛେ, ଇଆଡ଼େଟା ଭିତରଟା, ଆର୍ ବୋଲେ ଦୁଖୁଛେ ନା, ଗାଲ୍ ବି ଇଟା ଫୁଲି ଯାଇଛେ। ଫିର୍ ମେଡ଼ିସିନ୍ ନଉଛେ ବି ନାଇଁ କମବାର୍, ନେ ଫୁଲି ଯାଇଛେ ଭିତର ଆଡ଼େ। ଫିର୍ ଏନା ଆଁ ନାଇଁ କରି ହେବାର୍, ଆଁ ତ ବିଲକୁଲ ବି ନାଇଁ କରି ହେବାର୍। ଫିର୍ ଚାମୁଚରେ ଦୁରା ଦୁରା କରି ଖଉଛେଁ। ହେଲା ନା, 3 ଦିନ ଭଲିଆ ହେଲା ନା, ମେଡ଼ିସିନ୍ ନଉଛେ ବି ନାଇଁ କମବାର୍। ଡୋଜ୍ ସରାହ, ତାପରେ ଦେଖମା କାଣା ହେବା ଯେ, ହସ୍ପିଟାଲ ବି ଯିମା ଏନ୍ତା ଭାବୁଛୁ ଆମେ। ବବ କେନେ ଖାଇବ, ଏ? ବୁ ପିଲା ଯେ ବୁ। କେଁ ହେଲା ବୁ? ସେଥିର୍ ଲାଗି ଦେହିଟା ଟିକେ ଭଲ୍ ନାଇଁ ରହବାର୍, ହେଥିର୍ ଲାଗି ଦାଁତ ଲାଗି ନା ଏଇଟା ଦର୍ଦ ତ ନାଇଁ କମବାର୍ ନା, ହେଥିର୍ ଲାଗି ବେଡ୍ କେ ବି ସବୁଆଡ଼େ ନାଇଁ ସଜାଲା ନା। ଜଷ୍ଟ ବି ଗାଧି କରି ଆସିଲି, ଟିକେ ମୁଡ୍ ଟିକେ ଭିଜାଲି, ଭଲ୍ ଲାଗ୍ବା ହେଲେ ବେଲି। କାଲି ବୋଧେ ବଡି ଗରମରୁ ଭେଲ୍ ହଉଥିବା, ଗାଲସୁଆ ଟାଇପ୍ର ଏନ୍ତା ହେଇଛି। ଆରୁ ଫିର୍ ଇଟା ମାନକେ ମୁଇଁ ଟିକେ ସଜେଇ ସୁଜା ଦେସି, ରଖି ରୁଖା ଦେସି, ସାଇଜ୍ କରିଦେସି। ବାଏ ବାଏ। ମାଛ୍ ନାଇଁ ନା ମା। ସେ କାଣା କାର୍ଟୁନର ସେ ମାଛ୍ ଦେଖୁଁ ବୋଲଛେ, ଆର୍ ପୂଜା ମକେ ଡାଁ କରିଦଉଛେ ଆର୍ କାନ୍ଦୁଛେ। କାଣା ମାଛ୍ ଦେଖବ କେଁ? ହବା, ମାଛ୍ ଦେଖବ କେଁ? ସେ ବି ଗୁଟେ କୁକୁ ଚ୍ୟାନେଲ୍ ନାଇଁ ଅଛେ, କୁକୁ ଚ୍ୟାନେଲ୍ ତାର୍ ଲାଗି ଗୁଟେ ସବସ୍କ୍ରାଇବ୍ କରି ଦିଆହେଇଛେ, ମାଛ୍ ଦେଖସି କି ନା? ହଁ, ଏ ରେ। ବୋଲେ ଛୋଟ ଛୁଆମାନକେ ମୋବାଇଲ୍ ଦେବା ଏବେଠାରୁ ଜରୁରୀ ନାଇଁ ନା, କେଁ କରବ, ଛୁଆମାନେ ମୋବାଇଲ୍ ଲାଗି ଜଷ୍ଟ ଗୁଟେ କାଣା ଗୁଟେ କାର୍ଟୁନ୍ କାଣା ଗୁଟେ ଦେଖେଇ ଦେଲେ ବୋଲେ ପୁରା ମାତି ଯିବେ ଏଥିରେ ଯେ ମୋବାଇଲ୍ କେ ନାଇଁ ଛାଡ଼ବାର୍ ନା। ଫେର୍ ବି ଏଟାକେ 1.5 ବର୍ଷ ନାଇଁ ପୁରବା ତ ଛୁଆକେ। ଆର୍ ଫିର୍ କାଣା ଟିକେ କାନ୍ଦଲା ବେଲେ କିନି ବୁଝି ନାଇଁ ପାରଲେ ଇଟା ସେଟା ଦେଖ ବୋଲେ ଆମେ ଏକା ତାକେ ଅଭ୍ୟାସ କରିଦଉଛୁ ନା ମୋବାଇଲ୍ ଦେଖବାଟା। ନାଇଁ ଦେଖାବାର କଥା, ଆँଖି ଖରାପ ହେଇଯାଉଛେ। ଫେର୍ ମକେ ମୋବାଇଲ୍ ନାଇଁ ଦେବାର୍ ବେଲା ତାର୍ ବାବା ପାଖେ କହିଦି ଗଲା ମକେ। ସେ ବିଚରା ଦେଖ ଗୋଟେ ଲୋକ୍ ଖେଲୁଛେ ପୁରା ଆରାମ ସେ ଆମର୍ ରୁମ୍ ନେ ଆସଲା। ବୋଲେ ଶୋଇବାକୁ ହଉଛେ ନା, ମୁଇଁ ଟିକେ ତାକେ ଶୁଏଇ ଦିସି, ମୋବାଇଲ୍ ଲାଗି ଫେର୍ କାନ୍ଦୁଛେ। ଟିକେ ଟିକେ ମୋବାଇଲ୍ ଦେଉଁ, ଫେର୍ ଆँଖି ଖରାପ ହେଇଯିବା ତାର୍। ଓ ମୋବାଇଲ୍ ଷ୍ଟାଣ୍ଡ ଗୋଟେ ତ ବଢ଼ିଆଟା। କାଣା ଦେଖୁଛ? ଦେଖ, ଆଜିକାଲି ଛୁଆମାନେ ମୋବାଇଲ୍ ଦେଖି ଖାନା ଖାଉଛନ୍। ଓହୋ। ଏ ଦେ, ଦେ, ଗାଡ଼ି ଦେଖ, ଦେଖ, ବ୍ରୁମ୍, ବ୍ରୁମ୍। ଟ୍ରାକ୍ଟର ଦେଖ, ଟ୍ରାକ୍ଟର ଦେଖ, ଦେଖ। ଟ୍ରାକ୍ଟର ଦେଖ, ଟ୍ରାକ୍ଟର। ତଲ କାଁ? ସେ ଉପରଟା ଘିଚି ନା, ଆଉ କାଁ କରବ ଯେ? ସେ ମସିନ୍ ଲାଗିଛେ ଯେ। ମସିନ୍ ଲାଗିଛେ ଯେ, ଆରାମ କର ମତେ। କାଁ ସିଲାବ? ଇଏ ରେ, କେନ୍ତା? ଭଲ୍ ସେ ଖା। ତୋକେ ତୋର୍ ମୋବାଇଲ୍ ନାଇଁ ଦେନା। ଦେଖ, ଯେନ୍ତା କରିକି ଖାଇ ଖୁଆ ସାର୍। ତାପରେ ତୋକେ ମୋବାଇଲ୍ ନାଇଁ ଦେନା। ହେ ଲଗାଇ ଦେ, ଏଠି ହେଲା ସୁଜି। ବଡ଼ ସୁଜି ମାନେ ଆମର ହ୍ୟାଣ୍ଡେଲ୍ ମାରବା ସୁଜି ମୋର ରଖିଛେ ନା। ଦେଖୁନ୍, ଦେହଟା ଟିକେ ତ ଭଲ୍ ନାଇଁ ଲାଗବାର୍ ଯେ, ସେଥିର୍ଲାଗି କପଡ଼ା ଲତାକେ ପୁରା ଇଆଡ଼େ ସିଆଡ଼େ ବିଛି ପକେଇଛେଁ ନା। ଫିର୍ ଏଟାକେ ମୁଇଁ ଏବେ ବାବୁ ଆର୍ ତାର୍ ବାବା ଶୁଏଇ ଦେଇଛନ୍, ଦେଖୁଛ ପୁରା ବାବୁକେ ମୁଇଁ ଶୁଏଇ ଶୁଆ ଦେଲି। ଆର୍ ମୋର୍ କାମରେ ମୁଇଁ ଲାଗି ପଡ଼ିଛେଁ। ମୋର୍ ଦାଁତ ଦୁଖା ବି ନାଇଁ କମବାର୍ ତା, ଫେର୍ ଦାଁତ ଦରଜ୍ ବି ଟିକେ ଅଛେ ତା, ଚମଡ଼ା ତ ଫୁଲିଛେ, ଚମଡ଼ା ତ ନାଇଁ କମଲା ନା। ଯେନ୍ ଦାଁତକେ ଚାପି କରି ନାଇଁ ଧରିଛେ ସେ କମଡ଼ା, ସେ ଛି ଛି ଚମଡ଼ା, ସେଟା ଏକା ଦୁଖୁଛେ, ନାଇଁ କମବାର୍ ତା। ଚାଲ, ମୁଇଁ ଏଟା ସାଇଜ୍ କରି ରଖିଦେସି କପଡ଼ା ଲତାକେ, ଏମାନେ ଶୋଇଛନ୍, ଶୋଇଥାଉନ୍। ମୁଇଁ ଫେର୍ ବି ନାଇଁ ଶୋଇଲା ନା। ମତେ ତ ନିଦ୍ ନାଇଁ ଲାଗେ ଦିନ ବେଲା, ଖାଲି ଦୁଇ ଜଣ ଏକା ଶୋଇସନ୍, ମୁଇଁ ଫେର୍ ରାତିନେ ଏକା ନିଦ୍ ଲାଗ୍ସି ମକେ। ବେଲେ ମୁଇଁ ଦିନ, ଦେଖ, ମୁଇଁ ଯଦି ଦିନରେ ଶୋଇଦେଲି ବେଲେ ଆଉ ରାତିରେ ନାଇଁ ଶୁଏ ନା। ପୁରା 1-2 ବାଜି ଯିବା ବି ଖାଲି ଚେତା ଥିବି ନା, ଆଁଖ୍ ଡଉ ଡଉ ଦେଖୁଥିବି ନା, ହେଥିର୍ଲାଗି ମୁଇଁ ଦିନ ବେଲା କେବେ ବି ନାଇଁ ଶୁଏ। ଆଉ ଖରା ମାସ୍ ଆସ୍ଲା, ଖରା ଦିନ ଆସ୍ଲା ବେଲେ ସେ ଟାଇମ୍ରେ ଏକା ଶୋଇସି ମୁଇଁ। ଏଟା ଆଜି କପଡ଼ା ଲତା ମୁଇଁ ସଫା କଲି, ଯେତେ ମଇଲା ହେଇଥିଲା ଟା ମନକେ। କେତେ ଦିନ ତ ଭଲସେ ସବ୍ କପଡ଼ା ଲତାକେ ପୁରା ଓରେଇଥିଲି, ଭଲ୍ ନାଇଁ ଲାଗୁଛେ ଯେ ସଫା ସୁଫି ନାଇଁ କରିଥିନା, ହେଥିର୍ଲାଗି ଟିକେ ସଫା କରି ପକଉଛେଁ। ଟିକେ ଭଲ୍ ବି ନାଇଁ ଲାଗବାର୍ ବୋଲଛେଁ, ରନ୍ଧା ବଢ଼ା ବି ନାଇଁ କରି ଯିବାର୍ ନା ମୁଇଁ, ହେଥିର୍ଲାଗି ରନ୍ଧା ବଢ଼ା ବି ନାଇଁ କରୁଥି। କେବେ କେବେ ଏନ୍ତା କାଣା ଗୁଟେ ଅଛେ, ଗୁଟେ ଶାଗ୍ ସୁଗ୍ ଗୁଟେ ସେ ରାନ୍ଧି ରୁନ୍ଧା ଦଉଥିଲି। ଦାଁତ ଦୁଖୁଛେ ବୋଲୁଛେଁ ତ ଶୋଇଛେଁ ନା ବୋଲେ ଚମଡ଼ା ତ ଫୁଲି ଯାଇଛେ ତ ଆଁ ବି ନାଇଁ କରି ହେବାର୍ ନା, କିଛି ବି ନାଇଁ କରି ହେବାର୍ ନା। ବୋଲେ ବାହାରକେ ଗଲେ ପବନ ବାଜିଲେ ତେନେ କାନ୍ ଦୁଖୁଛେ ନା, କାନ୍ ସେ ଦାଁତର ଦୁଖା ଦରଜ୍ ନାଇଁ ସେ କେନେ କାନ୍ ଦୁଖା ଆରମ୍ଭ ହେଇଗଲା ନା। କାନ୍ ବି ଏନେ ଦୁଖୁଛେ। ଫେର୍ ଏଟା ମୁଇଁ କପଡ଼ା ଲତା ସବୁ ସାଇଜ୍ କରିଦେଲି। ହେଇଯାଇଥିଲା ଯେ ପୁରା ଦେଖ ଖରା ବି ପୁରା ଅଛେ ତା, ଏନେ 4 ବାଜିଗଲା ନା, ଖରା ନାଇଁ ଯିବାର୍ ତା। 4 ବାଜିଗଲା ବି ନାଇଁ ଯିବାର୍ ତା ଖରା। ଆଜି ତ କିଛି ଦିନ ବେଲାର କିଛି ବି ରେସିପି ନାଇଁ ଦେଖେଇ ପାରିଲି ନା, ଫିର୍ ଆପଣମାନଙ୍କ ସାଙ୍ଗେ ଖାଲି ରାତିର ରେସିପି ଗୁଟେ ଦେଖାବି, ଏବେ ବି ବାକି ଅଛେ। ଫିର୍ ଚାଲ ଯିମା ଆମେ ରାତି ରେସିପିରେ, ଆପଣମାନଙ୍କ ସାଙ୍ଗେ ମୁଇଁ ଦେଖା କରିବି। ଖରା ଅଛି, ଘରକୁ ଯିବା ଚାଲ, ବାବୁ ଏନେ ଶୋଇଛି। ପୁରା ଟିକେ କାମ ଲାଗୁଛି, ଦାନ୍ତଟା ଫୁଲିଛି ଗାଲଟା। ଦେଖୁନ୍, ଆଜି ଆମେ ଚିକେନ୍ କଷା କର୍ମା, ଚିକେନ୍ ଆଲୁ କଷା କର୍ମା। ଇଟା ସାର୍ ଚିକେନ୍ ଆନିଛନ୍ ଅଧା କେଜି ଭଲିଆ ଯେ ଇଟା ଚିକେନ୍ ଟିକେ ବନେଇ ଦିଅ, ତମେ ତ ଚିକେନ୍ ବେଶୀ ଟାଇମ୍ ନାଇଁ ବନାବା, ଆମେ ଏକା ବନେଇ କରି ଖଉଛୁଁ, ତମେ ଟିକେ ବନାହ ଆଜି, ଆମେ ଖାଏମା ତମର୍ ହାତର୍ଟା ବାଲା। ମୁଇଁ ଆଜି ଚିକେନ୍ କରିଦଉଛେଁ, ଆର୍ ଆପଣମାନେ ସାଙ୍ଗେ ବି ଟିକେ ମୁଇଁ ସେୟାର କରିଦେସି। ସବୁ ରେସିପି ଗୁଡ଼ା ତ ମୁଇଁ ସେୟାର କରୁଛେଁ ଆପଣମାନେ ସାଙ୍ଗେ, ହେଲେ ଚିକେନ୍ର ରେସିପି କେବେ ସେୟାର ନାଇଁ କଲା, ସେଥିର୍ଲାଗି ଇଟା ଚିକେନ୍ ରେସିପି ମୁଇଁ ଆଗେ ସେୟାର କରୁଛେଁ ଆପଣମାନେ ସାଙ୍ଗେ। ଏଟା ଫିର୍ ମୁଇଁ କାଣା, କଢ଼େଇ ଗରମ ହେଇଗଲା, ସେନେ ମୁଇଁ ତେଜ୍ ପତର୍ ଦୁଇଟା ପକେଇ ଦଉଛେଁ। ତେଜ୍ ପକା, ତାପରେ ଚିନି। ଚିନି ତ ଜାନିଛନ୍ ମୋର୍ ଫେଭରାଇଟ୍, ସବୁ ଜାଗାରେ ମୁଇଁ ଚିନି ପକାସି। ଆପଣମାନକେ ଜାନିଛନ୍, କହିଛେଁ ବି, ପ୍ରାୟ ସବୁ ଜାଗାରେ ମୁଇଁ ଚିନି ପକାସି। ଚିକେନ୍, ମଟନ୍, ମାଛ୍ ଯାଣା ରାନ୍ଧୁଛେଁ ବେଲେ ବି ଚିନି ପକାସି ମୁଇଁ। ଚିନି ପକାବି, ତାପରେ ଯେ ଅଦା ରସୁଣ ଛେଚା, ଅଦା ରସୁଣ ଛେଚାଟା ଏକା ମୁଇଁ ପକାସି, ବଟାଟା କେବେ ବି ନାଇଁ ପକାଏ, ପୁରା ଛେଚି ଦେଇଥିଲି। ଆଜି କେନ୍ତା ମୋର୍ ବାପା ଆସିଛନ୍ କିନି, ସେଥିର୍ ଲାଗି ଇଟା ତାକର୍ ଲାଗି ଇଟା ଚିକେନ୍ କଷି ଦଉଛେଁ ମୁଇଁ। ଏନେ ବେଲେ ଅଧିକାଂଶ ସାର୍ ଆରୁ ତାଙ୍କର୍ ଭାଇ ଏକା ରୋଷେଇ କରସନ୍ ବେଲେ ଆମର୍ ଦିଅର୍ ବାବୁ ସେମାନେ ଏକା ଚିକେନ୍ ରୋଷେଇ କରସନ୍। ସେଥିର୍ ଲାଗି ସେମାନେ ନାଇଁ ଦୁଇ ଜଣ ଯାକ କେହି ବି। ସାର୍ ବେଲେ ତମେ କରିଦେଉଥିବ, ଆମେ ଘରେ ତ କିଏ ବି ନାଇଁ ନା, ବାହାର୍ ଆଡ଼େ ଅଛୁ, ତମେ କଷିଦେବ ବେଲେ ଇଟା ମୁଇଁ ଚିକେନ୍ ଆଲୁ କଷା କରିଦଉଛେଁ ଆଉ। ଫିର୍ ଦେଖ, ପିଆଜ୍‌କେ ମୁଇଁ ଇଟା ତାର୍ କଲି ହିଟି ପକେଇଛେଁ। ପିଆଜ୍‌ର ପୁରା ଟିକେ ଲମ୍ବା କରିଦେଲେ, ମଝିରେ ପୁରା କାଟି ଦେଇଛେଁ, ତାର୍ କଲି ହିଟେଇ ଦେଇଥିଲି ପିଆଜ୍‌ର। ଆରୁ ଦେଖୁଛ, ପୁରା କଲି ହିଟେଇଛେଁ ପିଆଜ୍‌ର, ଯେନ୍ତା କଲି କଲି ନାଇଁ ବାହାରବା କେଁ, ହେନ୍ତା କଲି ହିଟେଇ ଦେଇଛେଁ। ଆର୍ ଇଟା ଫିର୍ ମୋର୍ କଲର୍ ଆସ୍ଲା ନା ଇଟା। ତାପରେ ଏନ ବଟା ମସଲା, ବଟା ମସଲା ତ ବେଶୀ ୟୁଜ୍ କରସୁଁ ଆମ ଘରେ, ଗୁଣ୍ଡ ମସଲା କମ୍ ୟୁଜ୍ କରସୁଁ। ଏଟା ବଟା ମସଲାକେ ମୁଇଁ ଏବେ କଷିନେବି ଏନେ, ବ୍ରାଉନ୍ କଲର୍ ଆସ୍ବା ପର୍ଯ୍ୟନ୍ତ ମୁଇଁ କଷିନେବି ସବକେ। ଚାଲ, ଆଉ ମସଲା କଷା ଚାଲିଥିବା। ବେଲେ କାଣା, ଛୁଆ ଏବେ ମୋବାଇଲ୍ ଦେଖ, ଛୁଆମାନେ ପୁରା ବିଲକୁଲ୍ ମୋବାଇଲ୍‌କେ ନାଇଁ ଛାଡ଼ବାର୍ ନା, ମୋବାଇଲ୍ ପାଖେ ଆଁଖିକେ ରଖିଛନ୍। ଆଜିକାଲି ଜାନଲ ତ, ମୋବାଇଲ୍ ସେ ପାୱାର୍ ନେ ସେ ଛୁଆମାନର ଆଁଖ୍‌କେ ପୁରା ଖରାପ୍ କରିଦଉଛେ। ମୋବାଇଲ୍ କାଣା ଆମେ ମା ବାପା ଏକା ଲୟ କରୁଛୁଁ ନା ମୋବାଇଲ୍‌କେ, ଛୁଆ ଲାଗି ନା। ଦେଖ, ଛୁଆ ନାଇଁ ଖାଇବାର୍ ବେଲେ ତାକେ ମୋବାଇଲ୍ ଦେଲେ, ମୋବାଇଲ୍ ଦେଖି ଦେଖି ସେ ଛୁଆ ଖାଉଛେ। ଆର୍ କାଣା କାନ୍ଦୁଛେ ବେଲେ ମୋବାଇଲ୍ ଦେଖିଲେ ସେ ଛୁଆ ଚୁପ୍ ରହୁଛେ। ଏନ୍ତା ହେଇ ହେଇ ଆମେ ତାକେ ମୋବାଇଲ୍ ଅଭ୍ୟାସ୍ କରିଦଉଛୁଁ। ମୋର୍ ଛୁଆକେ କେତେ 1.5 ବର୍ଷ ହେଇଛେ, ଫିର୍ ବି ସେ ଗୁଟେ ଦିନ ନା ଗୁଟେ କାର୍ଟୁନ୍ ଭିଡ଼ିଓ ଦେଖେଇଦେଲୁ ଜଷ୍ଟ ତାକେ। ସେ ଦିନରା ସେ ମାଛର ଯେନ୍ ଗୋଲ୍ଡେନ୍ ମାଛ୍ ମାନେ ଯେନ୍ ନାଇଁ ଦେଖେସି କେଁ, କୁକୁ ଚ୍ୟାନେଲ୍ ଗୁଟେ ଅଛେ ନା, ସେଥି ତ ଗୁଟେ ଦିନ ଦେଖଲା କି ଛୁଆ ଆରୁ ମୋବାଇଲ୍ କେ ନାଇଁ ଛାଡ଼ବାର୍ ନା। ଫିର୍ ବି ତାକେ ମୁଇଁ ବଣେଇ ବୁଣା କରି ଟିକେ ଟିକେ ଟାଇମ୍ ବାହାର କରସି ଆର୍ 5-6 ମିନିଟ୍ ଏନ୍ତା ଦେଖାସି ଆର୍ ଫିର୍ ବନ୍ଦ କରିଦେସି ନା। କି କରବ, ଖାଇବା ଟାଇମ୍ରେ ମୁଇଁ ତାକେ ଦେସି ଦୁଇ ଥର୍, ରାତିରେ ଆଉ ଦିନ ବେଲା ଖାଇବା ଟାଇମ୍ରେ ଟିକେ ଦେସି। ଯେନ୍ତା କରି ବି ତାର୍ ପେଟ୍ ଭିତରକେ ଖାଦ୍ୟ ଦୁଇ ଗୁଣା ଯାଉ, ଏନ୍ତା ଆମର୍ ମା ମନର୍ ଭାବନା ହଉ, ସେଥିର୍ଲାଗି ଛୁଆକେ ଆମେ ଦେସୁଁ ମୋବାଇଲ୍। ଖରାପ୍, ଆମେ ଏକା ଖରାପ୍ କରୁଛୁଁ ନା ଛୁଆକେ। କେଁ କରବ? ହେନ୍ତା ତ ଦିନ୍ ଆସ୍ଲା, ମୋବାଇଲ୍ ଦେଖବା ଦିନ୍, ମୋବାଇଲ୍ ଦେଖି ଦେଖି ଖାଇବେ, ଶୋଇବେ। ହେନ୍ତା ଦିନ୍ ବି ଆଇଛେ ବି। କେ ଜହ୍ନ ମାମୁଁ ଦେଖି କରି କିଏ ଖୋଉଛେ ତାକେ? ଏବେ ଛୁଆମାନେ ଆର୍ ଜହ୍ନ ମାମୁଁ ଦେଖି କରି ନାଇଁ ଖାଇବାର୍ ନା। ହଉ ତାହେଲେ ଚାଲ, ଆମର୍ ମସଲା କଷା ହେଇଗଲା ନା, ପୁରା ମସଲା କଷା ରେଡ଼ି ହେଇଗଲା। କଡ଼ା କରି ପାକବ ବେଲେ ପୁରା କଲା କରି। ତାପରେ ଏଟା ଟମାଟୋ ଦୁଇଟା କାଟି ନେଇଛେଁ। ଲେମ୍ବୁ ତ ଆମ ଘରେ ନାଇଁ ଗେ, ଚିକେନରେ ଲେମ୍ବୁ ଟିକେ ଦେଲେ ନିଶିକେ ଚିକେନର ବାସ୍ନା ଟିକେ ବି ଭଲ୍ ଆଏବା, ଟେଷ୍ଟ ଟିକେ ବି ଭଲ୍ ଆସ୍ବା। କେଁ କରବା, ଲେମ୍ବୁ ନାଇଁ ନା, ଲେମ୍ବୁ ନେବେ ଟାଉନ୍‌କେ ଗଲେ ଏକା ଲେମ୍ବୁ ଘିନବା, ନାଇଁ ହେଲେ ନାଇଁ। ଗାଁ ଗହଲିରେ ତ ଲେମ୍ବୁ ନାଇଁ ମିଲେ, ଲେମ୍ବୁ ସିଜନ୍ ବି ଇଟା ନାଇଁ ସେ। ଫିର୍ ଏଟା ଲୁଣ୍ ଟିକେ ଦେସି, ଟମାଟୋ ପିଆଜ ସବୁ ସିଝିବା, ଲୁଣିଆ ପାଣି ଟମାଟୋ ପିଆଜରେ ଭେଦବା ଦେବା। ଫିର୍ ଏଟା ରାତି ଇଟା 7:30 ପାଖାପାଖି ହେଲାନ, ଏଇଟା ରାତିରେ ଏଇଟା ମୁଁ କରୁଛେଁ। ସାର୍‌କେ ସବୁ ଜାଗାରେ ଖାଲି ଆଲୁ ଦରକାର ନା, ସାର୍ ଏବେ ଆସ୍ଲା ନା। ସାର୍‌କେ ଖାଲି ସବୁ ଜିନିଷ୍ ନା ଆଲୁ ହିଁ ଆଲୁ। ତାକର୍ ଲାଇଫ୍ ନେ ଖାଲି ଆଲୁ, ଆଲୁ ଏକା ଅଛେ ନା। ସାର୍ କେନ୍ଟା ହଉ କି ନାଇଁ ହଉ, ସାର୍‌କେ ଖାଲି ଆଲୁ ଶାଗ୍ ଦେଖବ, ଆଲୁ ସବୁଥି ମିକ୍ସ ଥିବା ଆଲୁ ବୋଇଲେ ସାର୍‌କେ ପସନ୍ଦ ଲାଗ୍ସି। ଏନେ ଚିକେନ୍ ନେ ବି ଆଲୁ କହେଲା କି ଆଲୁ ପକଉଛେଁ। ଫେର୍ ଚାଲ, ଚିକେନ୍ କଷା ରେଡ଼ି ହେଇଗଲା। ତେନେ ଆମେ ମସଲା କଷା, ତେନେ ଏନେ ଚିକେନ୍‌କେ ପକେଇଦେମା। ଫେର୍ ତାକେ ଆମେ ଦୁଇଟାକେ ମିକ୍ସ କରିଦେବା। ଲୁଣ୍ ତ ଆଗ ପକେଇ ଦେଇଛେ ନା, ତାପରେ ଆମେ ଏଟାକେ ଥାଲି ଗୁଟେ ଢାକିଦେବା, ସିଝବା, 10-15 ମିନିଟ୍ ସିଝିଯିବା। ଚିକେନ୍ ତ ଜଲ୍ଦି ସିଝି ଯାଏସି, ମଟନ୍ ସିନା ଜଲ୍ଦି ନାଇଁ ସିଝି। ଚାଲ, ଆଲୁକେ ଦେଇଦେବା। ଆଲୁକେ ଟିକେ, ଚିକେନ୍ ଟିକେ ପୁରା ସିଝିଗଲା କେ ତାପରେ ମୁଇଁ ଆଲୁକେ ପକେଇ ଦେଇଛେଁ। ଆଲୁ ଖାଉ ସାର୍‌କୁ, ଆଲୁ ଖାଇବେ ନା ସାର୍। ଟିକେ ଢାକି ଦେସି, 10-15 ମିନିଟ୍ ସିଝୁ, ତାପରେ ଦେଖମା ପୁରା ରେଡ଼ି ହେଇଗଲା। ଦେଖୁଛନ୍ ପୁରା ଆଲୁ ଚିକେନ୍ କଷା ପୁରା ପରଫେକ୍ଟ ହେଇଛେ ଆମର ଆଲୁ ଚିକେନ୍ କଷା, ପୁରା ମସ୍ତ ହେଇଛେ। ଲାଲ୍ ଗଡ଼ି ଯିବା, ଆପଣମାନର ଲାଲ୍ ତ ସତେ ଗଡ଼ି ଯିବା, ମୋର୍ ଲାଲ୍ ଗଡୁଛେ ବେଲେ ଆରୁ କେଁ କହେବ, ଲାଲ୍ ଗଡ଼ଲେ ବି ଆମେ ନାଇଁ ଖାଉନା ଆରୁ। ପୁରା ଆଲୁ ବି ମୋର୍ ସିଝିଗଲାନା ଟିକେ ଟିକେ, ଟିକେ ଝୋଲିଆ ନାଇଁ କରୁନା, ଖାଲି ଟିକେ ଚୁଟଚୁଟା ଟାଇପ୍‌ର ରହେବା ନା। ବେଲେ ଆଲୁ ଚିକେନ୍ କଷା କେନେ ଝୋଲିଆ ନାଇଁ କରୁନା, ପୁରା ରେଡ଼ି ହେଇଗଲା ମୋର୍ ଚିକେନ୍ କଷା। ଲାଲ୍ ତ ଗଡ଼ି ଯାଉଛେ ଆମ ସାର୍‌ର ଲାଲ୍ ଆଉ। ଫେର୍ କାଲି ଆମେ ନେକ୍ସଟ ଭିଡ଼ିଓରେ ଦେଖା ହେବା, ଅପେକ୍ଷାରେ ଥିବ। ବାଏ।